ବେଙ୍ଗଲୀ, ବେଙ୍ଗଲୀ। ମାନେ ଯିବି ଗୋ। ହା ଦେଖ, ତୋର ମା ଆଇଲେ ନ, ହା ଦେଖ। ହା ଦେଖ, ଲାଇଟ୍ ଜଲୁଛେ ଦେଖ। ଦେଖ, କୁନୁ ବାବୁ ନି କାନ୍ଦବାର, ଗୁଦଲୁ ପରେ ନି କାନ୍ଦବାର ଦେଖୁଛୁ। ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଦେଖୁନ୍, ମୁଇଁ ଇଟା ଉଠିଗଲିନ ମର୍ଣ୍ଣିଂ ମର୍ଣ୍ଣିଂରୁ, ଆଉ ମୋର୍ ମାନେ ଯେନ୍ଟା ମୋର୍ ଡେଲି ରୁଟିନ୍ ସେଟା ଷ୍ଟାର୍ଟ କରିଦେଲିନ, ବନ୍ଢା ଚତରା। ଆଉ ଲେଡ଼ିଜ୍ ଜୀବନରେ ତ ଆପଣମାନେ ଜାନିଛନ୍, ସକାଲୁ ଉଠିଲେ ଛେରା ନୁଡ଼ା ଦିଅ, ବନ୍ଢା ଚତରା କର, ତାପରେ ଯାଇ ଯେନ୍ଟା କରବାର୍ ଅଛେ। ଆଉ ସବୁ ତ ଇଟା ପୂଜାନୁ ବି ଇଟା ଆମର୍ ମେନ୍ କାମ୍ ହେଇଯାଉଛେ, ଘର୍ ବନ୍ଢା ଚତରା, ନାସ୍ତା ଦିଆ, ଛୁଆ ପିଲା, ନିଜର୍ ମୁନୁଷ୍କେ, ସମସ୍ତଙ୍କେ, ଶାଶ୍ ଶଶୁର୍କେ, ସମସ୍ତଙ୍କେ। ତ ଆଜି କେନ୍ କଣ୍ଟେଣ୍ଟରେ ଭିଡ଼ିଓ ଆସିଛେ, ଆପଣମାନେ ଭିଡ଼ିଓରେ ଫାଷ୍ଟରୁ ଲାଷ୍ଟ ତକ୍ ରହିବେ, ସବୁ ଜାନିପାରବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିଦେବେ। ମୋର୍ ଚ୍ୟାନେଲରେ ଯେ ନ୍ୟୁ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍ ବଟନ୍ ପ୍ରେସ୍ କରିଦେବେ, ଯେହେତୁ ମୋର୍ ନ୍ୟୁ ନ୍ୟୁ ଭିଡ଼ିଓ ଯେତେ ଛାଡ଼ମି ଆପଣମାନଙ୍କର ଠାନେ ପହଞ୍ଚି ପାରବା। ତ ଇଟା ମୁଇଁ ସବୁ ବନ୍ଢା ଚତରା କରିଦେଲି। ଆଉ ଖୁଇଲ୍ ଆଡ଼ଟା ମୋର୍ ଦେରେନ୍ ବନ୍ଢାସି, ଆଉ ବାରି ଆଡ଼ଟା ମୁଇଁ ବନ୍ଢାସି, ଆଉ କେନ୍ ଦିନେ ଶିବାନୀ ବି ବନ୍ଢାସି, ଏନ୍ତା ଭାଗ୍ ବଣ୍ଟା ହେଇକିରି ବନ୍ଢାସୁଁ। ଆଉ ଇଟା କିନି ମୋର୍ ବାରି ଆଡ଼ଟା ହିଁ ମୋର୍ ମାନେ ସବୁ କିଛି ଏ, ଭାବି ନଉନ୍ ଯେ ମାନେ ଖୁଇଲ୍ ଯେନ୍ ନି କହେସନ୍ କେଁ, ଗାଁ ଖୁଇଲ୍ ଯେନ୍ କହେସନ୍ ଆମର୍ ସମ୍ବଲପୁରୀ ଭାଷାରେ, ହେନ୍ତା ସବୁ କିଛି। ଆଉ ଇଟା ସିମେଣ୍ଟ କରିଦେଇଛୁଁ ବୋଲିକିନି ଟିକେ ଭଲ୍ ଲାଗୁଛେ। ତାପରେ ଏଇଟା ମୁଇଁ ବନ୍ଢା ଚତରା କରିଦେଲି, ଇଆଡ଼େ ଜଗଡ଼ା ଅଛେ, ଜଗଡ଼ାକେ ଟିକେ ଫିକିଦେମି। ଆଉ ପତର୍ ମାନେ ପଡୁଛେ, ସାବୁନ୍ ଗଛ୍ ମାନେ ଅଛେ କିନି, ମାଜା ଗଛ୍, ସାବୁନ୍ ଗଛ୍, ସେଥିର୍ ଲାଗି। ଆଉ ଭିଡ଼ିଓରେ ଫାଷ୍ଟରୁ ଲାଷ୍ଟ ତକ୍ ରହିବେ। ଆଜି ମୁଇଁ କିଛି ଦୁଇ ପଦ୍ ମୋର୍ ମାନେ ମନର୍ କଥା କହିଛେଁ, ଆପଣମାନେ ସେଟା ଶୁନବାର୍ ଲାଗି ପାଇବେ। ଆଉ କାହା କାହାକେ ସେ କଥା ମାନେ କେତେ ଦୂର୍ ଫିଲିଙ୍ଗସ୍ ମୋର୍, ମାନେ ମୋର୍ ଇଏଟା ବୁଝି ପାରୁଛନ୍, ମତେ କେତେ ଭଲ୍ ପାଇବାର୍ ଦଉଛନ୍, ସେଟା ମୁଇଁ ଇ ଭିଡ଼ିଓରେ ଜାନି ପାରମି ଯେ ମତେ କେତେ ଲୋକ୍ ଭଲ୍ ପାଇବାର୍ ଦଉଛନ୍ ଆଉ କେତେ ଲୋକ୍ ନଫରତ୍ କରୁଛନ୍। ତ ସେ ଜିନିଷ୍ଟାକେ ନେଇକିରି ମୁଇଁ କିଛି ଦୁଇ ପଦ୍ କହିଛେଁ। ଆଉ ମୋର୍ ମାନେ ପୁରା ରିଏଲି ମୋର୍ ମନର୍ କଥା ଆପଣମାନଙ୍କୁ ସେଟା ଜଣେଇଛେଁ। ତ ଭିଡ଼ିଓରେ ଯଦି ଫାଷ୍ଟ ଲାଷ୍ଟ ତକ୍ ରହିବେ ହେଲେ ସେଟା ଜାନିପାରବେ, ଆଉ ସ୍କିପ୍ କରିଦେବେ ହେଲେ କିଛି ଜାନି ନି ପାରନ୍। ତ ଡେଲି ରୁଟିନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ମୁଇଁ ତ କେନ୍କେ ନି ଯିବାର୍, ଇଥର କାର୍ତ୍ତିକ୍ ମାସ୍ଟା ବି ମୋର୍ ଲାଗି ପୁରା ଇଏ ମାସ୍ ହେଇଗଲା, ମାନେ କିଛି ବି ଭଲ ମନ୍ଦ ଆମେ କିଛି ବି ନି ଜାନି ପାରଲୁ। ମାନେ କାଁ କହେମି, ଘରର୍ ଅସୁବିଧା, ଟେନସନ୍ରେ ଯଦି ଲାଇଫ୍ ଯାଉଥିବା ନା, କେଭେ ବି ମାନେ ତିହାର୍ ବାହାର୍ କିଛି ଜନା ନି ପଡ଼େ। ଆଉ ଇ ବର୍ଷଟା ଆମର୍ ଲାଗି କିଛି ବି ଜନା ନି ପଡ଼ଲା। ତ ବସିଥିଲା ଏଇଟା କଥା। ଆଉ ତାପରେ ମୁଇଁ ବେଡ଼ରୁମ୍ ପଲେଇ ଆସ୍ନି, ଆଉ ଏଇଟାକେ ଟିକେ ମୁଇଁ ସଜେଇ ଦଉଛେଁ। ଆଉ ମତେ କିନି ଘର୍ ଦୁଆର୍ ପଡ଼ିଥିବା ଆଉ ଖାନା ପିନା କଲେ କି କିଛି ବି କଲେ ମତେ ଭଲ୍ ନି ଲାଗେ। ସବୁକେ ମୁଇଁ ସଜେଇ ନେସି। ତାପରେ ଏଇଟା କଲ୍ ଗୁଟେ ଆସ୍ଲା, ତ ଆମର୍ ଆସିଥିଲା ଗ୍ରୁପ୍ କଲ୍ଟେ, ତ ସେଥିର୍ ଲାଗି ଇଟା କଥା ଲାଗୁଥିଲି। ତ ଏନ୍ତା କାମ୍ କରୁଥୁସି ଆଉ କଲ୍ ଆଏସି ତ ମତେ ଡିଷ୍ଟର୍ବ ହେଇଯିସି, ତ ସେଥିର୍ ଲାଗି ଅଧା କାମ୍ ରହିଯିସି। ଆଉ ମୁଇଁ ଟିକେ ଥାଇରଏଡ଼୍ ବାହାରିଲା ଦିନୁ ଆଉ ଥଣ୍ଡା ମାସ୍ରେ ଟିକେ ଜଲ୍ଦି ଉଠି ନି ପାରେ, ମୋର୍ ଗୁଡ଼୍ ହାତ୍ ବହୁତ୍ ତୁଡ଼େ ଦରଦ୍ ହେସି, ସେଥିର୍ ଲାଗି ବୋଲିକିରି ମୁଇଁ ଟିକେ ଲେଟ୍ରେ ଶୁଇସି। ଆଉ ମୁଇଁ ଲେଟ୍ରେ ଶୁଇଲେ ବି ଯେତେ ଜଲ୍ଦି ଉଠ୍ମି ସେତେ ଜଲ୍ଦି ମୋର୍ କାମ୍ ଫିନିଶ୍ କରିଦେସି। ଆଉ କାମ୍ରେ ଯଦି ଲାଗଲି ମାନେ ନନ୍ ଷ୍ଟପ୍, ମାନେ ମୋର୍ ହାତ୍ ବନ୍ଦ ହୁଏନି, କାମ୍ ଚାଲୁଥିବା, ଚାଲୁଥିବା। ଆଉ କାହା କାହାକେ ଭଲ୍ ଲାଗ୍ସି ମୋର୍ କାମ୍ କରବାର୍ ଡେଲି ରୁଟିନ୍ ଯେ, ପ୍ଲିଜ୍ କମେଣ୍ଟ କରବେ। କେତେ ଲୋକ୍ ଅଛନ୍ ଯେ ତମେ ସେଇଟା ଦେଖଉଛ କହେସନ୍, ତ କାଏଁ କରମୁ? ଆମର୍ ତ ଡେଲି ଲାଇଫ୍ ବୋଇଲେ ଆମେ ସେଇଟା ଦେଖାମୁ। ଇଟା ଆମର୍ ଅଲଗା ଚ୍ୟାନେଲ୍ ନୁହେଁ ଯେ କେନ୍କେ ଯିମୁ, କେନ୍ ନାଚ ଡେଗ ଏନ୍ତା ଜିନିଷ୍ ଗୁରା ଦେଖାମୁ। ମୁଇଁ ଯେନ୍ଟା ଡେଲି ମୋର୍ ରୁଟିନ୍, ମୁଇଁ ସକାଲୁ ଉଠଲେ ଯେନ୍ଟା ସନ୍ଧ୍ୟା ତକ୍ ଯେନ୍ଟା କରୁଛେଁ, ସେଟା ଆପଣମାନଙ୍କୁ ମୁଇଁ ସେୟାର କରମି। ହଁ, ମୋର୍ ମା ଘର୍ ଯାଉଛେଁ, ମୋର୍ ମା ଘରର୍ ଭିଡ଼ିଓ ପାଇବେ, ମୋର୍ ମାମୁଁ ଘର୍ ଯାଉଛେଁ, ମୋର୍ ମାମୁଁ ଘରର୍ ଭିଡ଼ିଓ ପାଇବେ। ଆଉ ଘର୍ ସଫା ସୁତର୍, ରନ୍ଧା ବଢ଼ା, କେନ୍ତା ଆମର୍ ଫ୍ୟାମିଲି ଭିତରେ କେନ୍ତା ଚଲଲା, ଆଜ୍ ଦିନଟା ଗଲା, ସେଟା ଆପଣମାନଙ୍କୁ ମୁଇଁ ସେୟାର କରିପାରମି। ଆଉ ଇଆଡ଼ର୍ ସିଆଡ଼ର୍ ଆମର୍ ତ ଇଟା ଟାଉନ୍ ଜାଗା ନୁହେଁ ଯେ ଡେଲି ଫଙ୍କସନ୍ ହେବା, ଡେଲି କେନ୍ ରେଷ୍ଟୁରାଣ୍ଟକେ ଖାଇ ଯିମୁ, ଡେଲି କେନ୍ ପାର୍କ ବୁଲି ଯିମୁ, ସେଇ କଥା ନୁହେଁ। ଗାଁ ଗହଲିର ଭିଡ଼ିଓ ଯେନ୍ତା ଆମର୍ କମଲ୍ ଭଉଣୀ ଯେନ୍ତା ଭିଡ଼ିଓ ଛାଡୁଛନ୍, ତାକର୍ ଡେଲି ଲାଇଫ୍, ସିଏ କେନ୍ ପରିସ୍ଥିତିରେ ଗୁଜରୁଛନ୍, କେନ୍ ହିସାବରେ ରହୁଛନ୍, ଗୁଟେ ରୁମ୍ରେ ସେ କେତେ ଆଡ଼ଜଷ୍ଟ କରିକିରି ରହୁଛନ୍। ତାକର୍ ବି ଗୁଟେ ସପନା ଅଛେ ଯେ ମୁଇଁ ଘର୍ ଟିକେ ସଜାମି, ମୋର୍ ଦୁଇ ବଖରା ଘର୍ ରହେବା, ମୋର୍ ନିଜର୍ ଘର୍ ରହେବା, ଜିନିଷ୍ ଦୁଇଟା ଘିନ୍ମି, ଯେନ୍ତା ଆମେମାନେ ଯେନ୍ତା ଧର ଆମେ ତ ହେତେ ଧନୀ ନୁହଁ, ଫିର୍ ବି ଯେନ୍ତା ସବୁ ଜିନିଷ୍କେ ଆମେ ଦେଖେଇ ପାରୁଛୁଁ, ସିଏ ଭଉଣୀଟା ବି ସବୁ ଜିନିଷ୍କେ ଦେଖାବାର୍ ଲାଗି ଚାହୁଁଛନ୍, କିନ୍ତୁ ଆଏଁ? ନିଆ ବଦଲନ୍, ଆଜି ବଦଲାବେ। ତ ସେ ଜିନିଷ୍ଟାକେ ସେମାନେ ଚାହୁଁଛନ୍, କିନ୍ତୁ କାଏଁ କର୍ମା, ତାକର୍ ବି ସପନା ବହୁତ ଜଲ୍ଦି ପୁରା ହେବା, ଭଗବାନକେ ଡାକୁଛେଁ। ଆଗୋ ମୋର୍ ଚିନି ସସ୍। ଗାଧେଇ ଦେମି କେଁ ଆଜିକା? ଗାଧି ଗୁଧା କରି ରାନ୍ଧଲେ ହେବା। କାଁ ହେବା? ତ ଫ୍ରେଣ୍ଡସ୍, ତାପରେ ଦେଖୁନ୍, ଏଟା କିନି ମୁଇଁ କିନି ଭିଡ଼ିଓ କରୁଥିଲି, ଗୁଟେ ଆମର୍ ଗ୍ରୁପ୍ ଥିଲା, ତ ସେ ଗ୍ରୁପ୍‌ର ଲାଗି ବୋଲିକିରି ବହୁତ ଲେଟ୍ ହେଇଗଲା। ଆଉ ରନ୍ଧା ବଢ଼ା କିନି ମୋର୍ କେତେ ଟାଇମ୍ ହେଇଯାଇଥିଲା ନ ଜାନିଛନ୍? ପୁରା 12 କି 12:30 ହେଇଯାଇଥିଲା ନ। ତ ଆଜ୍ଞା ଫେର୍ ଆସ୍ବେ ଯେ ମୋବାଇଲ୍‌ରେ କେଞ୍ଚି ହେଇଛ କହେବେ, ସେ ଫେର୍ ବାରଟା କଥା କହେବେ କହିକିରି ମୁଇଁ ଜଲ୍ଦି ଜଲ୍ଦି, ଏଟା ଗ୍ୟାସ୍ ସରି ଯାଇଛେ, ତାପରେ ଏଟା ନିଆଁରେ ଷ୍ଟାର୍ଟ କରିଦେନି ରାନ୍ଧବାର୍। ଆଉ ଗ୍ୟାସ୍‌ରେ ଯେତେ ସୁବିଧା ଲାଗ୍ସି, ନିଆଁରେ ହେତେ ସୁବିଧା ଲାଗେନି। ତାପରେ ଏଇଟା ମୁଇଁ ଦେଖୁନ୍ ବାଇଗନ୍‌କେ ଚାଞ୍ଚୁଛେଁ, ପୁଖରି ବାହାରୁଛେ। ଆଉ ବାଇଗନ୍ କିନି କେତେ ବଢ଼ିଆଁ ଦିଶୁଥିସି, ଆଉ ଦେଖବାର୍ ବେଲେ କିନି ପୁରା ପୁଖରି ପୁଖରି ମାନେ ଏନ୍ତି ଭିତରେ ଜଣା ପଡ଼୍ସି। ତ ପୁଖରିଟା ଦେଲେ ଆଜ୍ଞା ଗାଏଲ୍ ଦେସନ୍, ସେଥିର୍ଲାଗି ବୋଲିକିରି ମୁଇଁ ଏଇଟା ବାଛି ବାଛିକିରି କାଟୁଛେଁ। ଆଉ ଖାଇ ଖାଇକିରି ସତ୍ କଥା କହେବାର୍କେ ଗଲେ କିନି ପୁରା 12, 12:30 ହେଇଯାଇଥିଲା ନ, ଭୁକ୍ ଲାଗଲା ବେଲେ କିନି ମୁଇଁ କିନି ମୁଢ଼ି ଯୁଡ଼େ ଖାଏଲି ଆଉ ଚାହା ଟିକେ ପିଇଲି। ଆଉ ତାପରେ ଏଇଟା ରନ୍ଧାବଢ଼ା ଷ୍ଟାର୍ଟ କରିଛେଁ। ଆଉ ଡାଡୁମ୍ ଶାଗ୍ ଯେନ୍ କୋବି ଶାଗ୍, ସେଟାକେ ମୁଇଁ ସିଝାମି ଆଉ ରାନ୍ଧମି। ଆଉ ସେଥର କିନି ପୁରା ଡାଇରେକ୍ଟଲି ରାନ୍ଧି ଦେଇଥିଲି ଯେ କିନି ନି ସିଝଲା, କେଚେମ୍ କେଚେମ୍ କଲା ବେଲେ, ସେଥିର୍ଲାଗି ଏଥର ସିଝାମି ଆଉ ରାନ୍ଧମି କହିଛେଁ। ଆଉ ଚୁହ୍ଲାରେ ରାନ୍ଧଲେ ବହୁତ ବଢ଼ିଆଁ ଲାଗ୍ସି ଯେ, ହେଲେ କାଏଁ କରବେ, କୁହୁଲା କୁହୁଲା ଟିକେ ଲାଗଲା ଯେ ହେଥିର୍ଲାଗି କିନି ମତେ ଟିକେ ଭଲ୍ ନାଇଁ ଲାଗଲା। ଆଉ ଗ୍ୟାସ୍‌ର ରନ୍ଧା ଖାଇ ପହଟି ଥିବ ଆଉ କିନି ମାନେ କୁହୁଲା କୁହୁଲା ଲାଗଲେ କିନି ସେଟା ଟିକେ ଭଲ୍ ନାଇଁ ଲାଗେ। ତ ଅଜବ୍ ପ୍ରକାର ଲାଗ୍ସି। ଚାହା ବି ପିଇବ ହେଲେ ଦେଖବ କେନ୍ତା କୁହୁଲା କୁହୁଲା ଲାଗ୍ସି, ଅଭ୍ୟାସ୍ ହେଇଗଲାନ ନା। ତ ସେଟା ବସିଥିଲା ଏଇଟା କଥା। ଆଉ ଯେନ୍ କହୁଥିଲି କମଲ ଭଉଣୀର କଥା ସେଇଟା, ତ ମତେ ତାକର୍ ଭିଡ଼ିଓ କାଏଁ ଯେ ଭଲ୍ ଲାଗ୍ସି। ସେ ଡେଲି ଲାଇଫ୍ ଦେଖାସନ୍, ତାକର୍ ଯେନ୍ ରିଏଲ୍ ଷ୍ଟୋରି ସେଟା ଦେଖାସନ୍। ଆଉ କେତେ ଲୋକକେ ଫେକ୍ ଲାଗିପାରେ, କିନ୍ତୁ ମତେ ତ ମାନେ ସତ୍ ଏନ୍ତା ଲାଗ୍ସି ଆଉ ଭଲ୍ ଲାଗ୍ସି ତାକର୍ ଭିଡ଼ିଓ ଦେଖବାର୍ ଲାଗି, ତ ମୁଇଁ ତାକର୍ ଭିଡ଼ିଓ ଦେଖସି। ଆଉ ସିଏ ବି ମୋର୍ ହର୍ ଭିଡ଼ିଓ ଦେଖସନ୍। Thank you so much ବନି। ଆଉ ମୋର୍ ଯେନ୍ଟା ତ ଆଉ ମୋର୍ ସିଷ୍ଟର୍ ଭାଇମାନେ ଅଛନ୍, ସେମାନକେ ତ ନି କହେ, ଯେତେ ତାରିଫ୍ କଲେ ବି ମୋର୍ ଲାଗି କମ୍ ଆଏ। ମାନେ ସେମାନେ ତ ମୋର୍ ହର୍ ଭିଡ଼ିଓ ଦେଖୁଛନ୍, ବହୁତ ପ୍ୟାରା ପ୍ୟାରା କମେଣ୍ଟ ମାନେ କରୁଛନ୍, ସେଥିର୍ଲାଗି ବୋଲି ତାକର୍ ଲାଗି ଭିଡ଼ିଓ ଛାଡୁଛେଁ। ଆଗକେ ଯାଉଁ ନି ଯାଉଁ, କିନ୍ତୁ ଦୁଇ ପଇସା ଆସୁଥାଉ ଆଉ ମେହନତ କରୁଥାଉଁ ଆଉ ଭିଡ଼ିଓ ଗୁଟେ ଗୁଟେ ଛାଡୁଥାଉଁ। ଭ୍ୟୁ ଯାଉ ନି ଯାଉ, ଯିବାନ ଧୀରେ ଧୀରେ, 5 ବର୍ଷେ ହେଲେ ବି ସକ୍ସେସ୍ ହେମୁନ। ତ ଏଇଟା ଥିଲା କଥା। ତ ଚାଲୁନ୍ ଫେର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆମେ କାଣା କାଣା କରିଛେଁ ଦେଖୁନ୍। ଚୁହ୍ଲାର ହାଲତ ମତେ ପୁରା, ଏଟା ସେ ଘିନୁଆ ଚୁହ୍ଲା, 50 ଟଙ୍କା ଦେଇଥିଲି ଚୁହ୍ଲା। ତ କୁହୁଲାରେ ରାନ୍ଧଲେ ଟିକେ କୁହୁଲା ହେବା ହେଲେ ମୋର୍ ମୁଡ୍‌ଟା କିନ୍ଦ୍ରାସି ଆଉ। ତ ଫ୍ରେଣ୍ଡସ୍, ଇନେ କାହିଁ ଲାଗି ମୁଇଁ ସାଉଣ୍ଡ ମ୍ୟୁଟ୍ କରିଦେଲି, ଆପଣମାନକେ କହୁଛେଁ। ଇନେ କିଛି କିନି ଆମର୍ ଘରର୍ କଥା ପଡ଼ିଥିଲା, ତ ସ୍ୱାମୀ ସ୍ତ୍ରୀର କଥା ପଡ଼ିଥିଲା, ତ ସେଥିର୍ଲାଗି ମୁଇଁ କିନି ସୋସିଆଲ୍ ମିଡ଼ିଆରେ ନାଇଁ ଆନେ କହେଲି, ଆଉ କିନି ସେଟାକେ ସାଉଣ୍ଡ ମ୍ୟୁଟ୍ କରିଦେଲି। ଆଉ ନାହେଲେ ମା'ର୍ ସାଙ୍ଗେ ଇନେ ଟିକେ ଦୁଃଖ୍ ସୁଖ୍ ହଉଥିନୁ, ମାନେ ମୁଇଁ ସବୁ ମୋର୍ ଇଏ କଥା କହୁଥିଲି। ତ ମୁଇଁ ଭାବଲି ଯେ ନାଇଁ, ଏନ୍ତି ଜିନିଷ୍ ମାନେ ସୋସିଆଲ୍ ମିଡ଼ିଆକେ ଆନବାର୍‌ଟା ଭଲ୍ ନୁହେଁ। ଯଦି ଧର ଆଜି ୟୁଟ୍ୟୁବ୍ ଅଛେ, କାଲି ୟୁଟ୍ୟୁବ୍ ନିନ, ତ ସ୍ୱାମୀ ସ୍ତ୍ରୀ ଭିତରେ ଫାଟକ୍ ସୃଷ୍ଟି ହେବା, ସେଥିର୍ଲାଗି ବୋଲିକିରି। କାଁ ହେଲା ଯେ? ତ ଫ୍ରେଣ୍ଡସ୍, ତାପରେ ଇଟା ଦେଖୁନ୍, ମୋର୍ ଶାଗ୍ ସାଡ଼େ ସିଝେଇ ଦେଇଛେଁ। ଇଆଡ଼େ ମୁଇଁ ବାଦାମ ଚତରଉଥିଲି, ଆଉ ବହୁତଟେ ବାଦାମ ଚତରେଇଛେଁ, ଟିକେ ଦେମି ସରସରାନୁ ଭଲ୍ ଲାଗ୍ବା କହିକିରି। ଲେସୁନ୍ ମିର୍ଚା ଦେଇ ଦେଇଛେଁ ବହୁତଟେ, ଆଉ ଭଲ୍ ଲାଗ୍ବା, ଟେଷ୍ଟ ଲାଗ୍ବା କହିନି, କିନ୍ତୁ ଭଲ୍ ଲାଗୁଥିଲା, କାଏଁ କରବ, ଟିକେ କୁହୁଲା କୁହୁଲା ଲାଗ୍ଲା, ହେଥିର୍ଲାଗି ପୁରା ଫିକା ପଡ଼ିଗଲା ମୋର୍ ଡାଡୁମ୍ ଶାଗ୍‌ଟା। ତାପରେ ଏଇଟା ମୁଇଁ ବାଟୁଛେଁ, ଆଉ ବଟା ମସଲା ମତେ ବହୁତ ଟେଷ୍ଟି ଲାଗ୍ସି, ଗ୍ରାଇଣ୍ଡିଙ୍ଗର ମତେ ଭଲ୍ ଲାଗେନି। ସତ୍ କଥା କହେବାର୍କେ ଗଲେ ମୁଇଁ ଏତେ ଡେରି ଫୁଲି ଦେଖେନି, ମତେ ବଟା ମସଲା ହିଁ ଭଲ୍ ଲାଗ୍ସି। ଆଉ ଗ୍ରାଇଣ୍ଡିଙ୍ଗର କିନି ପିଠା ପୁଠି ଖାଇଲେ ଭଲ୍ ଲାଗ୍ସି, ଆଉ ମାନ୍ଦି ଭୁଜି ଯଦି ହେବା ହେଲେ ମୁଇଁ କରସି, ନାହେଲେ ନି କରେଁ। ଆଉ ଥୁଆ ହେଇଛେ ମୋର୍ ଗ୍ରାଇଣ୍ଡିଙ୍ଗ ଦୁଇଟା ନ, ଗୁଟେ ମୋର୍ ନନନ୍ଦକେ ଦେଇଦେଲି ଆଉ ଗୁଟେ ଅଛେ। ତ ଇଟା ସବୁ ବାଟି ବୁଟା ସାର୍‌ନି, ତ ଇଛେନ୍ ଯିମା ଡାଡୁମ୍ ଶାଗ୍ ରାନ୍ଧମା ଆଉ ଟେଷ୍ଟି ଟେଷ୍ଟି। ଆପଣମାନେ ବି ବାଦାମ ଟିକେ ଦେଇଦେବେ, ବହୁତ ଟେଷ୍ଟି ଲାଗ୍ସି। ବାଦାମ, ବାଇଗନ୍, ପାତଲଘଣ୍ଟା ସରସରାନୁ ରାନ୍ଧବେ କୋବି ଶାଗ୍ ବହୁତ ଟେଷ୍ଟି ଲାଗ୍ସି। ତାପରେ ଏଇଟା ଦେଖୁନ୍, ଆସିଲି, ପଲେଇ ଆସିଲି ଚୁହ୍ଲାକେ। ତାପରେ ଏଇଟା ତେଲ୍ ଦେଇଦେଲି, ତେଲ୍ ଗରମ୍ ହେଇଯିବା। ତାପରେ ଏତେ ମୋର୍ ଶାଗ୍ ସିଝି ଯାଇଛେ। ତାପରେ ଇଆଡ଼େ ବାଟିଛେଁ, ପାତଲଘଣ୍ଟା କାଟିଛେଁ, କହୁନ୍ ଚିଟକିଛେଁ, ଆଉ ବାଦାମ। ତ ସୁର୍ଷୋ ଯୁଡ଼େ ଦେଇଦେମି, ତାପରେ ଏନେ କଞ୍ଚା ମିର୍ଚା ଯୁଡ଼େ ଦେଇଦେମି। ଆଉ ଇଟା ଦେଖୁନ୍, ଆମର୍ ଗୁଦଲୁ ଆଉ ଆଜ୍ଞା କିରି ଇଟା ଲାଡ଼ ହଉଛନ୍, ତାପରେ ମା ବି ଟିକେ ଲାଡ଼ ହେଇଯାଉଛନ୍। ଆମର୍ ଗୁଦୁଲୁକେ ସମସ୍ତେ ଲାଡ଼ କରସନ୍, ସମସ୍ତେ ବହୁତ ଭଲ୍ ପାଇବାର୍ ଦେସନ୍। ମତେ ବି ବହୁତ ବଢ଼ିଆ ଲାଗ୍ସି ଗୁଦୁଲୁକେ। ତାପରେ ଇଟା ମୁଇଁ ଦେଇଦେଲି ପାତଲଘଣ୍ଟା, ପାତଲଘଣ୍ଟା ଭାଜି ହେଇଯିବା। ପାତଲଘଣ୍ଟା ଭାଜି ହେଇଗଲା ବାଦ୍ ତାପରେ ପାତଲଘଣ୍ଟା ଟିକେ ସିଝିଯିବା, ତାର ଅଂଶଟା ମରିଯିବା। ତାପରେ ଏନେ ଦେଇଦେମି ମୁଇଁ ବାଦାମ। ତ ଏନ୍ତିକରି ମୁଇଁ ରାନ୍ଧସି ଡାଡୁମ୍ ଶାଗ୍। ଆପଣମାନେ ତ ଜାନିଛନ୍, ଆପଣଙ୍କୁ କାଣା ବତାମି, ଇଟା ତ ନୂଆ ରେସିପି ନୁହେଁ, ସମସ୍ତେ ରାନ୍ଧୁଥିବେ। ଯିଏ ଯେନ୍ତା ଅଲଗା ପ୍ରକାର ରାନ୍ଧସନ୍, କିନ୍ତୁ ଇଟା ଆମର୍ କୌଶଲ ସୁନ୍ଦରୀ ଯେନ୍ତା କୌଶଲ ରାଜ୍ୟ ସମ୍ବଲପୁରୀର ଢାଞ୍ଚାରେ ମୁଇଁ ରାନ୍ଧୁଛେଁ। ଦେଖୁନ୍, ପୁରା ଦେଶୀ ଷ୍ଟାଇଲ୍‌ର। ତ ପୁରା ମସ୍ତ ମୂଲା ଶାଗ୍ ଏନ୍ତା ହେଇଗଲା। ଆଉ କେନ୍ତା ଲାଗଲା ଯେ କମେଣ୍ଟ କରିକିରି ବତାବେ। ମୁଇଁ ଖାଇଛେଁ, ମୁଇଁ ଜାନିଛେଁ। କହୁନ୍, ଆପଣମାନେ ତ ଖାଇନି, କିନ୍ତୁ ରେସିପିଟା କେନ୍ତା ହେଇଛେ ଯେ ଆପଣମାନେ ମତେ ନିଶ୍ଚୟ ବତାବେ। ଗୁଡ୍ ଇଭିନିଂ, ଜୁହାର୍। ଆଉ ଇଛେନ୍ ହେଇଗଲାନ 5:55। ତ ମୁଇଁ ଟିକେ କିନି ଆଉ ମର୍ଣ୍ଣିଂରେ ଆଉ ଭିଡ଼ିଓ କଣ୍ଟିନ୍ୟୁ କରି ନି ପାରିଲିନ। କାଁ ହେଲା ଯେ, ତ ଆପଣଙ୍କୁ ସେଟା ଧୀରେ ଧୀରେ ବତଉଛେଁ। ଯେବେ ବି ଗୁଟେ ଭଲ୍ ଭିଡ଼ିଓ ବନାମି କହେସିଁ, ସେତେବେଲେ ପ୍ରୋବ୍ଲେମ୍ ହେସି। ତ ଆଜି ଫେର୍ ଆମର୍ ଥିଲା ଗ୍ରୁପ୍ ଗୁଟେ, ସେ ଗ୍ରୁପ୍‌ରେ କିନି ଆମ୍କେ ବାଜିଗଲା 1, 1 ବାଜିଗଲା। 1 ବାଜଲା, ଆସ୍ନି ଆଉ ମୁଇଁ ଚୁଲ୍ହା ଧରାଲି, ରାନ୍ଧ୍ନି। ଆଉ ଗ୍ୟାସ୍ ନି ମିଲବାର୍, ରେଲି ଚଲୁଛେ, ସେଥିର୍ଲାଗି ଗ୍ୟାସ୍ ଟୋଟାଲି ସୁନ୍ଦରଗଡ଼େ ବି ନି ମିଲବାର୍ କି ଆଖେ ପାଖେ କୌଣସି ଜାଗାରେ ନି ମିଲବାର୍। ତ ଗ୍ୟାସ୍ ନି ହେଲେ ତ କିଛି ନି ଚଲେ, ନିଜର୍ ବୁଦ୍ଧି ବି ପୁରା ଗୁମ୍ ହେଇଯାଇସି। ଦେଖ, ଗ୍ୟାସ୍‌ରେ ଆମର୍ ଅଭ୍ୟାସ୍ ହେଇଗଲାନ, କେତେବେଲେ ଫଟାକ୍ ନୁ ଚାହା ଟିକେ ବସେଇ ଦଉଛୁଁ କି ଗୁଟେ କୁନୁଆ ହେଲେ, କେତେବେଲେ ଫଟାକ୍ ନୁ ଅଣ୍ଡା ଗୁଟେ ଭାଜି ଦଉଛୁଁ, ଛୁଆ କେତେବେଲେ କାନ୍ଦବା ହେଲେ କେତେବେଲେ କାଣା ଟିକେ କରିଦଉଛୁଁ। ଫେର୍ ନିଆଁ ଜଲା, କିରୋସିନି ଢାଲ୍, ଏବେ ତ କିରୋସିନି ବି ନି ମିଲବାର୍, ଜରି ଦେ। ମୁଇଁ ତ ହେନ୍ତା କରି ନିଆଁ ଜାଲି ଜାନେନି। କିରୋସିନି ରୁକିଦେମି, ମାଚିସ୍ ଖାଡ଼ି ମାରିଦେମି, ଭୁର୍ ନା ପୁରା ଜଲିଯିବା ଦଙ୍ଗ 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 ଦଙ୍ଗ, ତାପରେ ମୁଇଁ ଭଲ୍‌ସେ ଜାଲି ପାରସି, ଜାନିଛନ୍। ବୋଇଲେ ସେଇଟା ପ୍ରୋବ୍ଲେମ୍। ତ କାଏଁ କର୍ମା, ଗ୍ୟାସ୍ କେବେ ମିଲବା, କେବେ ଷ୍ଟ୍ରାଇକ୍ ଖତମ୍ ହଉଛେ ଯେ କି ଜାନେ, କହି ନି ପାରେ। ଆଉ ମୁଇଁ କିନି 3:30 ବଜେ ଭାତ୍ ଖାଇଛେଁ ଯେ କିନି ମୋର୍ ପୁରା ଉଲ୍ଟି ପଲେଇ ଆଉଛେ। ତ ଯଦି ମୁଇଁ 12 ବଜେ ନାସ୍ତା କଲି, ଆଉ ଯଦି 3:30 ବଜେ ମୁଇଁ ଭାତ୍ ଖାଏଲି, ହେଲେ ଇ ମନୁଷ୍ୟର ଦିହିଟା କାଣା ହେବା, ଆପଣମାନେ ଟିକେ କହୁନ୍ ତ। ଇଟା କେନ୍ତା ମୋର୍ ହଜବେଣ୍ଡ କିଛି ବୁଝି ନି ପାରବାର୍, ମୋର୍ ତକଲିଫ୍ ଯେ ମୁଇଁ ଭାବି ନି ପାରବାର୍। ଯେତେ କଲେ ବି ନି କଲା, ଯେତେ କଲେ ବି ନି କଲା। ଆଉ କାଣା କୁରବାନ୍ କରମି କହୁନ୍? 20 ବରଷ୍ ହେଲା ସବୁ କିଛି କୁରବାନ୍ କଲି। ମୋର୍ ଘର୍, ମୋର୍ ଦୁଆର୍, ମୋର୍ ମୁନୁଷ୍, ମୋର୍ ଛୁଆ, ମୋର୍ ଶାଶ୍, ମୋର୍ ନନ୍ଦ, ମୋର୍ ମା, ମୋର୍ ବୁଆ, ମୋର୍ ଭାଇ। ତ ଆଉ କାଣା ମୁଇଁ କୁରବାନ୍ କରମି? ଆପଣମାନେ ବି ମତେ କହୁନ୍। ଏତ୍କି ସବୁ ସମ୍ଭାଲିକିରି ମୁଇଁ 20 ବରଷ୍ ହେଲା ମୁଇଁ ଘର୍ କେନ୍ତା, କେନ୍ ସିଚୁଏସନ୍‌ରେ ଥିଲୁଁ, ଇହାଦେକା ଟାଇମ୍‌ରେ କେନ୍ତା ଅଛୁଁ, ସୁଖ୍ ଦୁଃଖ୍ ଦୁନିଆରେ ଲାଗିଛେ, ଫିର୍ ଭି ସେଟା ମୁଇଁ ମେଣ୍ଟେନାନ୍ସ କରିକିରି ଚଲି ଯାଉଛେଁ। ଫିର୍ ଭି ସେଟା ମୋର୍ ହଜବେଣ୍ଡର ଘାଏ ଘାଏ ଇଚ୍ଛା ନାଇଁ। କାଣା ତାକର୍ ହଉଛେ, କାଣା ତାକର୍ ପ୍ରୋବ୍ଲେମ୍ ହଉଛେ, ସେଟା ମୁଇଁ କିଛି ଭାବି ନି ପାରବାର୍। ମୋର୍ ଆୟତ୍‌ରେ ଆଉ କେହି ନି ରହେବାର୍, ନା ମୋର୍ ଛୁଆ ରହୁଛେ ମୋର୍ ଆୟତ୍‌ରେ, ନା ମୋର୍ ମୁନୁଷ୍ ରହୁଛେ ମୋର୍ ଆୟତ୍‌ରେ। ଖାଲି ବସ୍ ବକର୍ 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 ମୁଇଁ ଖାଲି ଯାହା ହଉଛେଁ। ତ ଫ୍ରେଣ୍ଡସ୍, ଇଟା ମୁଇଁ ଆପଣମାନଙ୍କୁ କାହିଁ ଲାଗି ଦୁଇ ପଦ୍ କଥା ଶୁନାଲି କିନି, ମାନେ ଶୁନା ମୋର୍ ମୁଡ଼୍‌ଟା ଆଜି କିନି ଏତେ ତୁଡ଼େ ଦୁଖଉଛେ ଯେ ନି କହୁନ୍, ପୁରା ବହୁତ ତୁଡ଼େ ଦୁଖଉଛେ। ଡେରିରେ ଖାନା ପିନା ହେଲେ ବି ଏନ୍ତି ହେସି, ଏନ୍ତା ଲାଗୁଛେ। ଟିକେ ଭଲ୍ ନି ଲାଗ୍ଲା ବେଲେ କିନି ଶୁଇଲି କାଣା, ଉଣ୍ଡିଥିଲି, ଭିଡ଼ିଓ ମାନେ ଦେଖୁଥିନି। ଆଉ ମୋର୍ ଆଜି ଡାଟା ବି ସରବା, ପଇସା ସରବା କହୁନ୍। ଯାଉଛେଁ କପଡ଼ା ଲତା ନିହା ଶୁଖେଁ, କପଡ଼ା ଲତା ଅଧା ଶୁଖୁଛେ, ଉଲ୍‌ମି, ବାସନ୍ ଧୁଇମି, କଲା ହେଇଛେ ଗଞ୍ଜ ମାଜ୍‌ମି। ତାପରେ ମୋର୍ ହାତ୍ ଇଟା କଲା କଲା ହେଇଯିବା ଦେଖୁନ୍ ପୁରା, ମାନେ, ଶୀତ ମାସ୍ କିନି ସବୁ ଇ ଗାର୍ ମାନକେ ସମି ଯିସି। ଆଉ ସେଥି ଖାର୍ ଟିକେ ଦେଇଦେବେ ହେଲେ କିନି ଗଞ୍ଜଟା ଛାଡ଼ି ଯିସି, କିନ୍ତୁ ଆମର୍ ଶିବାନୀ ନି ଦେଲା ରାତି ଖାର୍ ବେଲେ କିନି କଲା ହେଇଗଲା। ତ କାଣା କର୍ମା ଆଉ, ଜୀବନରେ ସବୁବେଲେ ଦୁଃଖ ହିଁ ଦୁଃଖ। ଆଉ ବେଲ୍‌ରେ ଖାଇଲେ ଟିକେ ଭଲ୍ ନି ଲାଗେ ନା, ମାନେ। ଫ୍ରେଣ୍ଡସ୍, ତ ମୋର୍ ଏବେ ଚାଲିଥିଲା ରିଲ୍ସ, ଆଉ ଇନଷ୍ଟାରେ ରିଲ୍ସ ବନଉଥିଲି, ୟୁଟ୍ୟୁବରେ ରିଲ୍ସ ବନଉଥିଲି। ଆପଣମାନେ ଯଦି ମୋର୍ ଇନଷ୍ଟା, ମାନେ ମୋର୍ ସର୍ଟ ଭିଡ଼ିଓ, ପ୍ୟାରି ପ୍ୟାରି ସୁନ୍ଦର ସୁନ୍ଦର ରିଲ୍ସ ଦେଖବାର୍ ଲାଗି ଚାହୁଁଛନ୍, ତ ଜଲ୍ଦି ଜଲ୍ଦି ଯାଇକିରି ମୋର୍ ଇନଷ୍ଟାଗ୍ରାମକେ ଫଲୋ କରୁନ୍। ମୋର୍ ଇନଷ୍ଟାଗ୍ରାମର ଆଇଡି ହଉଛେ କୁଇନ୍ ଲତା। ତ ଯାଇକିରି ମୋର୍ ଭିଡ଼ିଓ ଦେଖି ପକାବେ, ରିଲ୍ସ ଭିଡ଼ିଓ, ସର୍ଟ ଭିଡ଼ିଓ ଯେନ୍ଟା ଦେଖି ପକାବେ। ଆଉ କାଣା କହେମି, ତ ଏଇଟା କିଛି ସର୍ଟ ଭିଡ଼ିଓ ବନଉଥିଲି ଆଉ ବେଲ୍ ବୁଡ଼ିଗଲାନ, ମୋର୍ ଡାଟା ବି ଖତମ୍ ହେଇଗଲା। ତାପରେ ଆପଣଙ୍କର ସାଙ୍ଗେ ଟିକେ କଥା ଲାଗିସି କହିଲି। ଆଉ ଦେଖୁନ୍, ପୁରା ସବୁଆଡ଼େ ଫୁଲ୍ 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 ପୁରା ଭରି ଗଲାନ। ତ ମୋର୍ ଭିଡ଼ିଓ ବନାବାର୍ ସରଲା, ତାପରେ ଆପଣଙ୍କର ସାଙ୍ଗେ ଟିକେ କଥା ଲାଗିସି କହିଲି। ଆଉ ମୋର୍ ୟୁଟ୍ୟୁବରେ ନା ମୋର୍ ସର୍ଟ ଭିଡ଼ିଓ ଗୁଟେ ବି ନି ଥାଇ, ତ ଦୁଇ ତିନିଟା କଲି, ତାପରେ ମୋର୍ ଡାଟା ଖତମ୍ ହେଇଗଲା, ଡାଟା ପୁରେଇ ନି ପାରବାର୍ ମୁଇଁ ଏବେ। ତ ଆସିଗଲା ଗରମ ଗରମ ଚାଏ, ଶିବାନୀ ଆନୁଛେ ଚାଏ। ତମେ ସୁଟିଂ ସେଟ୍ରେ ଥିଲି ନା? Thank you. Welcome. ଇଟା ଆପଣମାନଙ୍କର ଲାଗି ଇଭିନିଂ ଟାଇମ୍ ହେଇଗଲାନ, ସନ୍ଧ୍ୟା 5ଟା, 5:30 ଆଡ଼େ ହେଇଗଲାନ। ତ ଗରମ ଗରମ ଆପଣମାନେ ଆଗେ ପିଇନଉନ୍, ତାପରେ ଆମେ ପିଇମା। ବେଙ୍ଗଲୀ, ବେଙ୍ଗଲୀ। ମାନେ ଯିବି ଗୋ। ହା ଦେଖ, ତୋର ମା ଆଇଲେ ନ, ହା ଦେଖ। ହା ଦେଖ, ଲାଇଟ୍ ଜଲୁଛେ। ଝାକାସ୍ ଦିଶୁଛେ ଗୋଟା। କେବେ ଆନଲେ ଶାଢ଼ୀ? କେବେ ଆନଲେ? କାଲି ବଜାରରୁ। ସେଟା କେତେ ଦେଲା? 600। ଓହୋ। ମୁଦି ପଇସା ପଡଲା ଯେ। ଝାକାସ୍ ଦିଶୁଛେ। ଏ କେନ୍ କାନ୍ଦୁଛି ବେ, ତୋକେ ଦେଖଲା ବେଲେ ନାଇଲେ ନ ହେଲା ଏଟା। କେନ୍ତା ଦିଶୁଛେ କହନା। ଭଲ୍ ଦିଶୁଛେ। ଧରେ ହେ ବୁଢ଼ୀକେ ଉତରା। ଏ ବଲେ। ଏଖେନ୍ କାନ୍ଦଲା ରେ, ନହେଲେ ନି କାନ୍ଦି। ଦେଖଲା ବେଲେ। ନହେଲେ ତାକେ ଘୁରଉଥିଲା, ତାକେ ଘୁରଉଥିଲା, କାନ୍ଦୁଥାଇ। ଆଉ ଫୋନ୍ କରିଛି। ଛିଡ଼ି ଗଲା ଚପଲ ରେ ବା, ଛିଡ଼ା ଚପଲ ପିନ୍ଧିକି ଥିଲି ଯେ। ସୋମବାର ଦିନ ପିନ୍ଧିବି। କର୍ମା ରାତି ନାସ୍ତା କଲେ ଆଉ ଭାତ୍ କାଣା ଖାଏମା? ଏଟା ଆସିଛେ ବରା ଗରମ ଗରମ ଆଉ ଘୁଗୁନି, ଚଟନି ମିଶା ହେଇଛେ। ଏଇଟା ସିଙ୍ଗଡ଼ା ବରା ଦେଖୁନ୍, ଆମର୍ ସୁନ୍ଦରଗଡ଼ର ସିଙ୍ଗଡ଼ା ବରା ବହୁତ ଟେଷ୍ଟି ଲାଗ୍ସି। ତ ବାବୁକେ ଟିକେ ଦେଇଦେସି, ଜର୍ ଧରିଛେ ବାବୁକେ। ତ ଚାଲୁନ୍ ଫ୍ରେଣ୍ଡସ୍, ଏବେ ନାସ୍ତା କର୍ମା, ଗରମା ଗରମ ବରା ଆଉ ସିଙ୍ଗଡ଼ା ଆଉ ଚନା ଝୋଲ୍, ଆଉ ତାର୍ ସାଙ୍ଗେ ପଲେଇ ଆସ୍ବା ଗୁଟେ କଞ୍ଚା ମର୍ଚି। ଉଫ୍, ଆଜି ରନ୍ଧାବଢ଼ା ଷ୍ଟ୍ରାଇକ୍ ବନ୍ଦ। ଇଟା ଆପଣଙ୍କର ଲାଗି। ଖାଲି ବସି ବସି ଖା। ବେଗଟା କାଲି ଖୁଲା କରିଛ। ଆଦି ଗୋ ଛିଡ଼ି ଗଲା ଗୋ, କେନ୍ତା କରି ସେ ବସି ବସି ଖା। ବନାବି କହୁଛେ ଯେ ମାନେନି।